ତ ଆମେ ଯାଉଛୁଁ ଇଛନ୍ କାହ୍ନା ପାର୍କ। ମୁଇଁ ଆସିଥିଲି ମୋର୍ ବହେନ୍ର ତାର୍ ଝିଅର୍ ବାର୍ଥଡେ ଘର୍, ଆଉ ସେ ଆମକେ ଆଜି କାହ୍ନା ପାର୍କ ବୁଲେଇ ନଉଛେ। ତ ଆପଣ ଚାଲନ୍, ଭିଡିଓ ମାଧ୍ୟମରେ ଦେଖାମି ମୁଇଁ ଆପଣମାନକେ। ତ ଇନୁ ଏଖା ଆପଣମାନେ ଯାଇପାରବେ କାହ୍ନା ପାର୍କ, ଇ ଭିତରୁ ହିଁ ଯାଏସନ୍ ଇନୁ ହିଁ କରି। ତ ଦେଖନ୍, ଇନେ ଗାଡ଼ି ଚାଲୁଛେ, ତ ଆମେ ଇନେ ଧୀରେ ଧୀରେ ଯାଉଛୁଁ। ମୁଇଁ ଆସିଛେଁ ପାଟନାଗଡ଼ ମୋର୍। ଦେଖନ୍, ତ ଇଟା ଆମେ କାହ୍ନା ପାର୍କକେ ପୁରା ପସ୍ଲୁ ନା। ଇଟା ଗାର୍ଡେନ୍ ଅଛେ, ଦେଖ ଗଛ୍ ମାନେ ଜଗା ହେଇଛେ, ଗମଲା ମାନେ କେତେ ସୁନ୍ଦର୍ କରି। ଇ ଭିତରେ ବହୁତ୍ ସୁନ୍ଦର୍ ଜାଗା ଅଛେ, ଭଲ୍ ଭଲ୍ ଟା। ତ ଇନେ ମୁଇଁ ଟିକେ ଭିଡିଓ କରି କରି ଦେଖେଇଛେଁ, ଆର୍ ବାକି ସୁଟ୍ ର ଭିଡିଓ ଆଉ ଗୁଟେ ନେକ୍ସଟ ଭିଡିଓରେ ମୁଇଁ ଆପଣମାନକେ ଦେଖାବି। ତ ଇନେ ଆମେ ପହଞ୍ଚି ଗନୁ କାହ୍ନା ପାର୍କ, ଦେଖନ୍। ହାଇ ୟୁଟ୍ୟୁବ୍ ଫ୍ୟାମିଲି, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। ଦେଖନ୍, ଏଡ଼େ ଏରିଆ ଅଛେ, ଆଉ ଜାଦା ଅଛେ, ମୁଇଁ କିଛି ଦେଖେଇ ନାଇଁ ପାରବାର୍। ତ ଇନେ ଅରୁଣ୍ ଆର୍ ତାର୍ ରିନା ମା, ଇଟା ଅରୁଣ୍ ଆସିଛେ, ମୁଇଁ ଇନେ ସୁଟିଂ କରବି ମା, ମାନେ ଫଟୋ ନେବି ବୋଇଲେ କହେଲାକେ ମୁଇଁ ଇଟା କରିଦେଇଛେଁ। ସେ କିଛି ନେଇ ଦେଖେଁ, ସେ କିଛି ନେଇ କହେଁ, ଇ ଟାଇପ୍ ର ଇଟା ବନା ହେଇଛେ ତିନ୍ ତିନି ମାଙ୍କଡ଼ରଟା। ତ ଇନେ ସେ ଆସ୍ଲା, ଆର୍ ସେ ମଜା ନଉଛେ ଆଉ ଏନ୍ଜୟ କରୁଛେ। ଆଉ ଦେଖନ୍, ଇଟା ହଉଛେ କାହ୍ନା ନର୍ସରୀ ଲେଖା ହେଇଛେ, ଦେଖନ୍। ଆମେ ଇନେ ବୁଲି ଆସିଛୁଁ, ଇନେ ମୁଇଁ ବହୁତ୍ ଗୁଡ଼ା ସୁଟିଂ କରିଛେଁ, ଅଧା ଇଟା ଭିଡିଓ ଅଧା ଏଖା ଦେଇଛେଁ, ଆପଣମାନକେ ଦଉଛେଁ ଇଟା। ଆଉ ଦେଖନ୍, ଇଟା କେନ୍ତା ମଜା ନଉଛେ ଯେ ଅରୁଣ୍। ଆଉ ବାକିଟା ମୁଇଁ ନେକ୍ସଟ ଭିଡିଓରେ ଆପଣମାନକେ ଦେଖାମି, ଆଉ ଗୁଟେ ଭିଡିଓରେ। ଇଟା ଏନ୍ତି ଜାଗା ହେଇଛେ, ସବୁ ଆଡ଼ୁ ପରେ ଇନକେ ଭୋଜି କରି ଆସନ୍। ମୋର୍ ବନ୍ଜୁଆ କହୁଥିଲେ, ଏଇଟା ଏନ୍ତା ଏନ୍ତା ଜୁଲି ମାନେ ଅଛେ। ଆଉ ଇ ଭିତରେ ବୁଲ୍ଲାକେ ଆମକେ ଖୁବ୍ ଭଲ୍ ଲାଗଲା। ଆଉ ଆପଣମାନେ ବି ଆଏବେ, ଭଲ୍ ଲାଗ୍ବା। ଇଟା ମୋର୍ ବହେନ୍ ଆମକେ ବୁଲେଇ ଆନିଛେ। କେନ୍ଜି ବେଲେ ତାକେ ଆମେ ପାଟନାଗଡ଼ରେ ତାର୍ ଶଶୁର୍ ଘରେ। ତ ଇନେ ଦୁଇ ଜଣ ଏନ୍ଜୟ କଲେ। ଇଟା ଅରୁଣ୍ ବସ୍ଲା ଆଉ ମୋର୍ ଗୁଡ଼ିଆ ରାନୀକେ ଇଟା ବସାଲେ। ଇଟା ମୋର୍ କାକି ଅନ୍ ଆଉ ତାକେ ଇଟା କିନ୍ଦ୍ରଉଛନ୍। ଇ ଭିତରେ ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରବେ। ଆରୁ ଆପଣମାନେ ବି କାହ୍ନା ପାର୍କକେ ବୁଲି ଆସନ୍, ଭୋଜି କରି ଆସନ୍ ପିକନିକ୍ରେ, ଭଲ୍ ଲାଗ୍ବା। ବହୁତ୍ ଦୂରେ ଦୂରେ ବହୁତ୍ ଭଲ୍ ଭଲ୍ ଜାଗାମାନେ ଅଛେ, ସିନ୍ ମାନେ ବି ଭଲ୍ ଭଲ୍ ଟା ଅଛେ, ମୂର୍ତ୍ତି ମାନେ ବି ସୁନ୍ଦର୍ ଟା ଅଛେ। ତ ନେକ୍ସଟ ଭିଡିଓରେ ଦେଖା ହେମା, ଆଉ ଗୁଟେ ଭିଡିଓ ଆନିକେ ଆସ୍ମି।